ହ୍ୟାଲୋ ଦୋସ୍ତୋ, ଜୟ ମା ସମଲେଇ। ଆମେ ଯାଇଥିଲୁ ସମଲେଇ ମନ୍ଦିର ସମ୍ବଲପୁର। ଏତେ ବଢ଼ିଆ ଅଛେ କି ମନ ମୁଗ୍ଧ ହେଇଗଲା ସେଇନେ। ଆଉ ଆସିକାନି ମନ୍ ନି ଲାଗୁଥିଲା, ଫିର୍ ଭି କାଁ କର୍ମା, ବୁଲିକେ ଯାଇଛୁ ମାନେ ସନ୍ଧ୍ୟା ବେଲକେ ତ ଘରକେ ଆସି ହିଁ ଲାଗ୍ବା। ଏତେ ସୁନ୍ଦର ବନି ଯାଇଛେ ନା ଘରନୁ କି ମାନେ ଇମାଜିନେସନର ବାହାରେ ପୁରା। ଏତେ ଶାନ୍ତି ମିଲସି ସେନେ, କାଣା ହିଁ କହେବି। ଆଉ ମେନ୍ ଜିନିଷ୍ ଇନେ ଯେନ୍ଟା ମତେ ବେଶୀ ଖୁସ୍ ଲାଗଲା, ଇ ଦୁଇଟା ବତକକେ ଦେଖିକରି। ଅଧା ଘଣ୍ଟା ଖାଲି ମୁଇଁ ହେନେ ପୁରା ଦେଖଲି, ଆଉ ମତେ ଇଚ୍ଛା ହଉଥିଲା କି ମୁଇଁ ବି ଯିତି ସେନେ ସେନ୍ତା ପହଁରତି। ବାକି ପଛକେ ଭାବୁଥିଲି ଭାଏଲ୍ ବହୁତ ଗାଢ଼ା ଥିବା, ହେଲେ ବୁଡ଼ି ଯିବି। ଫେର୍ ତାପରେ ଦେଖଲି, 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 ଆଉ ଫେର୍ ମନ୍ଦିର ଭିତରକେ ଗଲି, ସେନେ ଦର୍ଶନ କଲି। ସେନେ ଠିଆ ହେଇଥିଲି, ଲାଗୁଥିଲା କି ସେ ମନ୍ଦିର ଭିତରୁ ନି ହିଁ ବାହାରତି। ସେନେ ଗୁଟେ ଅଲଗା ପ୍ରକାରର ହିଁ ସୁକୁନ ମିଲସି ପୁରା, ସେ ମା'ଙ୍କର ସାମ୍ନାନେ ସେନେ ଠିଆ ହେଇକରି ଟିକେ ଦେଖଲି। ତାପରେ ବାହାରି ଗଲି। ଆଉ ଦେଖୁନ୍ ଇନେ ଲୋକମାନେ କେନ୍ତା ବସିକରି ଜଗୁଛନ୍ ଗାଡ଼ିଥି। ମୁଇଁ ଚାଲି ଚାଲି ସବୁଆଡ଼େ ବୁଲି ପକାଲି, ମସ୍ତ ଶାନ୍ତି ଲାଗଲା। ବୁଲୁ ବୁଲୁ, ତାପରେ ଯେତେବେଲେ ରିଟର୍ନ ହେବା ଟାଇମ୍ରେ ବର୍ଷା ଆଏଲା ଯେ କେତେ ଡେରିଟେ ଆମେ ସେନେ ୱେଟ୍ କଲୁ, ତାପରେ ବାହାରି କରି ଆସ୍ଲୁ। ଇଟା ହଉଛେ ମୋର୍ ଫାର୍ଷ୍ଟ ବ୍ଲଗ୍। ମୁଇଁ ମା ସମଲେଇଙ୍କର୍ ଆଶୀର୍ବାଦ ନେଇକରି ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ବନେଇଛେଁ। ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ଟେ ବି ଦେଇଦେବେ, କମେଣ୍ଟ ବି କରବେ। Thank you ଦୋସ୍ତୋ। ଜୟ ମା ସମଲେଇ। ସଭେ ଭଲ୍ ରହ, ଖୁସ୍ ରହ। ବର୍ଷାର ସିଜନ୍, ସଭେ ଏନ୍ଜୟ କର। Bye bye.